ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଆମେ କବି ଗୁଟେ କେନ୍ତା କରି ହେଇପାରମା, ଆସୁନ୍ ସେ ବିଷୟରେ କିଛି ଆଲୋଚନା କର୍ମା। ପହେଲା କଥା, କବି କିଏ? କବି ହେଲା ସ୍ରଷ୍ଟା। ଯଦି କବି ନି ଥିତା ତ ଭଗବାନ ବି ନି ଥିତେ। ସେ ଲେଖ୍ଲା, ଭଗବାନ ବିଙ୍କର ବିଷୟରେ ଆମେ ଜାନ୍ଲା, ତେଣୁ ଯାଇକରି ଆମେ ଭଗବାନ ପୂଜା ପାଉଛନ୍। ଯଦି ଗୀତାର କଥା କହେମା, ପ୍ରଭୁ ଶ୍ରୀକୃଷ୍ଣ କହୁଛନ୍ ଅର୍ଜୁନକେ, ହେ ଅର୍ଜୁନ, କବି ବ୍ୟାସ ବି ମୁଇଁ ଏ। ମୋର୍ କହେବାର ଉଦ୍ଦେଶ୍ୟ ହେଲା, ପ୍ରତ୍ୟେକ କବିଙ୍କର ହୃଦୟରେ ପ୍ରଭୁ ଶ୍ରୀକୃଷ୍ଣ ଅଛନ୍। ତାର୍ ସାଙ୍ଗେ ସାଙ୍ଗେ ମା ସରସ୍ୱତୀଙ୍କର ଆଶୀର୍ବାଦ ଅଛେ, ଦେବୀ ଶକ୍ତି ଅଛେ ବୋଲି ସେ ଗୁଟେ କବିତା ଲେଖିପାରୁଛେ। ଯେନ୍ କବିତା ସମାଜକେ ସୁଧରଉଛେ, ଗୁଟେ ବାର୍ତ୍ତା ଦଉଛେ, ଗୁଟେ ଶିକ୍ଷା ଦଉଛେ, ଆମେ ତାହାକେ ଗୁଟେ କବିତା ହିସାବେ ନେଇପାରମା। କବି ତିନ୍ ଲୋକ୍ ହେଇପାରସନ୍। ଜଣେ ଲେଖି ଲେଖି କବି ହେଇପାରବା, ଜଣେ ପଢ଼ି ପଢ଼ି ହେଇପାରବା, ଆର୍ ଗୁଟେ ହେଲା ପ୍ରତିଭା, ଯେନ୍ଟାକି ମା'ର୍ ପେଟୁ ଥିସି ସେ କଲାଟା। ଆର୍ ସବୁଥିରୁ ଅସଲ କଥା ହେଲା ସାଧନା। ସାଧନା ନି କଲେ ଆମେ ପ୍ରତ୍ୟେକ ଜିନିଷ୍କେ ଆମେ ଜାନି ନି ପାରୁ। ଯେନ୍ ଗଭୀର ଜ୍ଞାନ ଆମେ ଅର୍ଜନ କରି ନି ପାରୁ। ଯଦି ମତେ ଭାଗବତ ବିଷୟରେ କିଛି ଲେଖବାର୍ ଅଛେ କୋଶଲି ଭାଷାରେ, ସେଟା ତ ଓଡ଼ିଆରେ ଅଛେ, ସେ ଜିନିଷ୍କେ ପଢ଼ମି ବେଲେ ଯାଇକିର୍ କାଣା ଅଛେ ପ୍ରକୃତିରେ ମୁଇଁ ଲେଖିପାରମି। ହେନ୍ତା ଆମେ ଯେନ୍ ଜିନିଷ୍ ବି ଲେଖ୍ମା, ତାର୍ ଉପରେ ଗବେଷଣା କର୍ମା, ସାଧନା କର୍ମା, ପ୍ରକୃତି ଜିନିଷ୍ଟା କାଣା ଏ, କେନ୍ତା ଏ, ତାପରେ ଯାଇକିର୍ ଆମେ ଗୁଟେ କବିତାକେ ଗୁଟେ ଭଲ୍ ରୂପ ଦେଇପାରମା। କବିତାକେ ଲେଖବାର୍କେ ହେଲେ ଛନ୍ଦ, ଅଳଙ୍କାର, ଉପମା ନିହାତି ଭାବେ ଜରୁରୀ ଏ। ଅକ୍ଷର ସଂଖ୍ୟାକେ ଧ୍ୟାନ ରଖ୍ମା, ଯତିପାତକେ ଦେଖମା, ତେଣେ ଯାଇକି ଗୁଟେ କବିତାଟେ ହେଇପାରବା। ଆରୁ ମୁଇଁ ତ ଭାବସିଁ ପ୍ରତ୍ୟେକ ମନୁଷ୍ୟ ଗୁଟେ କବି ଏ। ନିଜର ମନର ଭାବନାକେ ପରିପ୍ରକାଶ କରି କରି ଗୁଟେ ରୂପ ଦେଇକରି ଯଦି କବିତାଟେ ଲେଖି ପାରୁଛେ, ସେ ବି ଗୁଟେ ଜଣେ କବି ଏ। ଆରୁ ଆମେ ସଭେ ଚାହିଁଲେ ଗୁଟେ କବିଟେ ହେଇପାରମା, ଆରୁ ଇ ସମାଜକେ ଭଲ୍ ଦିଗେ ନେବାର୍କେ ସାହାଯ୍ୟ କରିପାରମା। ଜୟ ମା ସମଲେଇ, ଜୟ କୋଶଲ।